ନମସ୍କାର, ସ୍ୱାଗତ କରୁଛେଁ ଟ୍ରାଭେଲର କିଙ୍ଗ ବାବା ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଆଜି ଆମେ ଯାଉଛୁଁ ସମ୍ବଲପୁରକେ ଦୀପାବଲିର ମାର୍କେଟ କେତେ ଲାଗଲାନ ଦେଖବାର୍ ଲାଗି। ବର୍ଷେକେ ଥରେ ଆଏସି ଦୀପାବଲି। କାର୍ତ୍ତିକ ମାସର ଉଆଁସ୍ ଦିନେ ହେସି ଦୀପାବଲି। ଆଉ 2023 ମସିହା ନଭେମ୍ବର 12 ତାରିଖ ହଉଛେ ଦୀପାବଲି। ବେଲେ ଆଡଭାନ୍ସନୁ ଆପଣମାନକୁ ଦୀପାବଲିର ଅନେକ ଅନେକ ଶୁଭେଚ୍ଛା। ସବୁ ଲୋକମାନେ ନିଜର କାମ୍ ବୁତା ଛୁଟି କରି କରି ଦୀପାବଲିକେ 2 ଦିନ ମନେଇଥିସନ୍। ଆଉ ଇଟା ଆମର୍ ଗୁଟେ ବଡ଼ଖା ତିହାର ଆଏ। ପଶ୍ଚିମ ଓଡ଼ିଶାର ମହାନଗର ସମ୍ବଲପୁର। ଆଉ ସମ୍ବଲପୁରର ଲକ୍ଷ୍ମୀ ଟକିଜ୍ ରୋଡରେ ଆପଣମାନେ ଦେଖୁଛନ୍, ଇଠାନ ଅଛେ ଓଭରବ୍ରିଜ୍, ଯେନ୍ଟା ଆମର୍ GM କଲେଜନୁ ଆମର୍ କଲେକ୍ଟର ଅଫିସ୍ ତକ୍ ଯାଇଛେ। ଆଉ ତାର୍ ତଲେ ତଲେ ଇ ମାର୍କେଟ ମାନେ ସବୁ ଲାଗିଛେ। ରାସ୍ତା ସାଇଡରେ ଅନେକ ଦୂର ଦୂରାନ୍ତନୁ ଲୋକମାନେ ଆସିକରି ମାର୍କେଟ ଲଗେଇଛନ୍। ଖାସ୍ କରି ଇନ ଆମକୁ ଦେଖବାର୍ ଲାଗି ମିଲଲା ମାଟିର୍ ଜିନିଷ ମାନେ, ଯେନ୍ଟା ଆମର୍ ଗାଉଁଲି ଦେଶୀ ଜିନିଷ୍, ଯେନ୍ତା କି ଧାନ୍, ଲିଆ, କାଚି ମାନେ, ଆମର୍ କୁପି ମାନେ, ଆଉ ଛୁଟିଆ ଛୁଟିଆ ମାଟିର ସଜାବଟ କରବାର୍ ଲାଗି, ସଜାବାର୍ ଲାଗି ନୂଆ ନୂଆ ସାମଗ୍ରୀ ମାନେ। ଅନେକ ଗାଁ ଗହଲିର ମହିଳାମାନେ, ଲୋକମାନେ ଇ ଜାଗାକେ ପୂଜା ସାମାନ ମାନେ ବହୁତ ଆନିଛନ୍। ଇତାର୍ ସାଙ୍ଗେ ଚାଇନା ଆଇଟମ୍ ମାନେ, ମେସିନେରୀ ଆଇଟମ୍ ମାନେ, ପ୍ଲାଷ୍ଟିକର ଫୁଲ୍ ମାନେ, ଷ୍ଟିକର ମାନେ, ସଜାବାର୍ ଲାଗି, ଘରକେ ସୁନ୍ଦର କରବାର୍ ଲାଗି, ଆଉ ରଙ୍ଗୋଲି କରବାର୍ ଲାଗି କଲର୍ ମାନେ, ଆଉ ତାର୍ ଛାଞ୍ଚ ମାନେ ସବୁ ଇନିକେ ଆସିଛେ। ଆପଣମାନେ ସମ୍ବଲପୁରକେ ଆସଲେ ଇ ସବୁ ଦେଖିପାରବେ ଆଉ ମାର୍କେଟିଂ କରିପାରବେ। ଆପଣମାନକର୍ ସୁବିଧାର୍ ଲାଗି ଆମେ ଇ ଭିଡିଓଟା ଦେଲୁଁ। ଆପଣମାନେ ଦୀପାବଲିକେ ଖୁସିରେ ମନାଉନ୍ ଆଉ ସମସ୍ତେ ଖୁସିରେ ରହୁନ୍। ମାନ୍ୟବର ସୁପ୍ରିମ କୋର୍ଟ ଭାରତରେ ସମସ୍ତ ରାଜ୍ୟମାନଙ୍କରେ ଫଟକା ଫୁଟାବାର୍ ଲାଗି କଟକଣା କରାହେଇଛେ, ଯେନ୍ଟା କି ଆପଣମାନେ ବାରୁଦ ଜଲେଇ କରି ପରିବେଶକେ ପ୍ରଦୂଷିତ କରୁଥିଲେ, ଆଉ ସେ ପ୍ରଦୂଷଣ ଲାଗି ଜୀବନର କ୍ଷତି ହଉଥିଲା, ସ୍ୱାସ୍ଥ୍ୟର ହାନି ହଉଥିଲା। ସେଥିର୍ ଲାଗି ଆପଣମାନଙ୍କୁ ଫଟକା ଫୁଟାବାର୍ ମନା କରାହେଇଛେ। ଦୟାକରି ଆପଣମାନେ ଫଟକା ନାଇଁ ଫୁଟାବେ। ଦୀପାବଲି କରୁନ୍, ଉତ୍ସାହିତ ହଉନ୍, ଯେତେ ନାଚ ଗୀତ କରୁନ୍, ଖାଉନ୍ ପିଉନ୍, ସେଟା ଆପଣକର୍ ଲାଗି ଭଲ୍ ଆଏ। ହେଲେ ବାରୁଦ ଜଲେଇ କରି ପରିବେଶର ଧୂଆଁ ଆପଣମାନେ ଖରାପ ନାଇଁ କରୁନ୍। ଆଉ ଆପଣ ସାଧାରଣ ହିସାବେ ଆମର୍ ମାଟିର ଜିନିଷ ବେଶୀ ବ୍ୟବହାର କରୁନ୍, ହେଲେ ଇଥି ଆମର୍ କାରିଗରମାନଙ୍କୁ ସହଯୋଗ ମିଲବା, ଆଉ ସେମାନେ ଟିକେ ନିଜର୍ ଜୀବନକେ ସୁଦୃଢ଼ କରିପାରବେ, ଆଉ ଆମର୍ ପାରମ୍ପରିକ କଲା କୌଶଲଟା ସବୁଦିନ ବଞ୍ଚି ରହିପାରବା, ଆଉ କଲକାରଖାନାର ଜିନିଷମାନଙ୍କରନୁ ଆମେ ଟିକେ ଦୂରେ ରହେବାର୍ କଥା। ଦୀପାବଲିର ଦିଆ ଜଲାବାର୍ ଲାଗି ରାଶି ତେଲ୍ ଆଉ ଜଡ଼ା ତେଲ୍‌ର ବ୍ୟବହାର କରାଯାଏସି। ଇତାର୍ ସାଙ୍ଗେ ଧାନ୍‌ର ମହତ୍ୱଟା ବେଶୀ ଆଏ। ବେଲେ ଆପଣମାନେ ମାଟିର କାଞ୍ଚିମାନେ ନେବେ ଆଉ ରାଶି ତେଲ୍ କିମ୍ବା ଜଡ଼ା ତେଲ୍ ଦେଇକରି ସଲିତା ଲଗେଇକରି ଦୀପମାନେ ଜାଲବେ। ଯେତେ ବେଶୀ ଦୀପରେ ଆପଣ ଆଲୋକିତ କରିପାରବେ, ସେତେ ବଢ଼ିଆ ସୁନ୍ଦର ଲାଗ୍‌ବା ଆଉ ପରିବେଶଟା ବି ସଫାସୁତରା ରହିପାରବା। ଆପଣମାନେ ନେଚୁରାଲ ଜିନିଷ୍‌ମାନକୁ ବ୍ୟବହାର କରୁନ୍, ଜୀବନ ସୁରକ୍ଷିତ ରହେବା, ପରିବେଶ ସଫାସୁତରା ରହେବା। କେତେ ସୁନ୍ଦର ଗଣେଶ ମୂର୍ତ୍ତି ଆପଣମାନେ ଦେଖିପାରୁଥିବେ। ଇନ ନଡ଼ିଆମାନେ ବି ଅଛେ ଆଉ ପୂଜା ସାମାନ ବହୁତ ଗୁଡ଼ାଏ ଅଛେ। ଆମର୍ ସମ୍ବଲପୁର ସହରଟା ବହୁତ ଗୁଟେ ଫୋକ୍‌ର ଉପରେ ଆମର୍ ସାଧାରଣ ଜୀବନଶୈଳୀରେ ଗଢ଼ା ସହର ଆଏ, ଯେନ୍ନ ଗରିବନୁ ଧନୀ ତକ୍ ଆଉ ସମସ୍ତ ପ୍ରକାରର ଲୋକମାନେ ଇଠାନୁ ରହେସନ୍, ଅନ୍ୟ ବାହାରର ଲୋକମାନେ ବି ରହେସନ୍। ହେଲେ ଆମର୍ ପାରମ୍ପରିକ ଜିନିଷମାନକୁ ଆଉ ପାରମ୍ପରିକ କଲା କୌଶଲକେ ବଞ୍ଚେଇ ରଖବାର୍ ଲାଗି ଆମକୁ ଆମର୍ ନିଜର୍ ଜିନିଷକେ ବ୍ୟବହାର କରବାରଟା ଜରୁରୀ ଆଏ। ଆପଣମାନେ ନିଜର୍ ଲୋକମାନକର୍ ଯେନ୍‌ମାନେ ତିଆରି କରୁଛନ୍ କାରିଗରମାନେ, ସେମାନକର୍ ସହଯୋଗ କରିପାରବେ ଆଉ ସେମାନକର୍ କଲା କୌଶଲକେ ବଞ୍ଚେଇ ରଖିପାରବେ, ନିଜର୍ ଆମର୍ ପରିବେଶକେ ସୁରକ୍ଷା କରିପାରବେ। ସେଥିର୍ ଲାଗି ଆପଣମାନେ ଦେଶୀ ଜିନିଷମାନେ ବ୍ୟବହାର କରୁନ୍ ଆଉ ଆସୁନ୍ ସମ୍ବଲପୁର ବଜାରକେ ଆଉ ଦେଖୁନ୍ ବଜାର କେତେ ସୁନ୍ଦର ହେଇଛେ। ଆପଣମାନେ ଆସିକରି ଦୀପାବଲିର ମାର୍କେଟିଂ ଇନ କରିପାରବେ। ଧନ୍ୟବାଦ।